Hello student, welcome to my class. ଆଜି ଆମର୍ ଡେ ନମ୍ବର 5, 5 ନମ୍ବର ଦିନ ହେ ପିଲେ। ଇତାର ଆଗରୁ ଆମର୍ ଚାରଟା କ୍ଲାସ୍ କରାହେଇଥିବା ନା, ସେଟାକେ ତମେ ଭଲ୍ କିନା ଦେଖ, ତାପରେ ଏଇ ଭିଡ଼ିଓକେ ଦେଖବ ଆର୍ ଭଲ୍ କିନା ତମକେ ପଢ଼ବାର୍ ଲାଗି, ବୁଝବାର୍ ଲାଗି ବହୁତ କିଛି ଇଜି ହେବା। ଇଟା ଆମେ ବେସିକ୍ ୱାର୍ଡ଼ ମାନେ ପଢ଼ବାର୍ ଲାଗି ଟ୍ରାଏ କରୁଛୁଁ। ଇ ୱାର୍ଡ଼ ମାନେ ସରିଗଲା ବେଲେ ଆମେ ଇଂଲିଶ ଭିତରକେ ଭଲ୍ କିନା ପଢ଼ମୁ। ହେଲା, ଇଂଲିଶ ଭିତରେ ଯେତେ ବି ରୁଲ୍ ରେଗୁଲେସନ୍ ଅଛେ, ସବୁ ଭଲ୍ କିନା ଆମେ ଦେଖମୁ, ତାର୍ ବି ପ୍ରାକ୍ଟିସ୍ କରମୁ। ଦେଖ, ଆଜି ଟପିକ୍ ହେଲା ପିଲେ ଆମର୍ ରିଲେସନ୍, ସମ୍ପର୍କ। ବୁଝିହେଲା? କାଣା? ସମ୍ପର୍କ, ରିଲେସନ୍। କାହାର କାହାର ଭିତରେ କେନ୍ କେନ୍ ସମ୍ପର୍କ ଅଛେ, ସେଟାକେ ଇଂରାଜୀରେ କାଣା କହୁଛନ୍, ଆମେ ସେଟା ଆମେ ଜାନମୁ। ଦେଖ, ବାପାକେ ଇଂରାଜୀରେ କାଣା କହେସନ୍? ଫାଦର, FATHER, father. ଇଟା ସମସ୍ତେ ଜାନିଥିମୁ। ହେଲା, ତାପରେ ଅଛେ ମା। ମାକେ କାଣା କହେସନ୍ ଇଂରାଜୀରେ? ମଦର କହେସନ୍, MOTHER, ମଦର। ହେଲା, ଆର୍ ଗୁଟେ ଗୁଟେ ଲୋକ୍ କାଣା କହେସନ୍? ବାପାକେ ଡ୍ୟାଡ୍ ବି କହେସନ୍, DAD, dad. ହେଲା, ଆରୁ ମାକେ ମମ୍ ବି କହେସନ୍, MOM, mom. ହେଲା, ଇଟା ତମେ ଧୀରେ ଧୀରେ ଆଗକେ ଜାନବ। ବାପାକେ ଫାଦର କହେସନ୍, ମାକେ ମମ୍ କହେସନ୍, ଆର୍ କାଣା? ମଦର ବି କହେସନ୍, MOTHER। ଭାଇକେ କାଣା କହେସନ୍ ପିଲେ? ବ୍ରଦର କହେସନ୍, BROTHER, brother. ଭଉଣୀକେ କାଣା କହେସନ୍? ସିଷ୍ଟର, SISTER, sister ମାନେ ଭଉଣୀ। ପୁଅକେ କାଣା କହେସନ୍? ସନ୍, SON, ସନ୍। ହେଲା, ତମର୍ ବାପା, ତମେ ଯଦି ପିଲା ହେ ବଲେ ତମର୍ ବାପା ତମକେ କାଣା କହେବେ? ପୁଅ କହେବେ, ତ ସନ୍। ହେନ୍ତା ଝିଅ କାଣା ଏ ପିଲେ? ଝିଅକେ ଇଂରାଜୀରେ କହେସନ୍ ଡଟର, DAUGHTER, daughter. ତାପରେ ଦେଖ ସ୍ୱାମୀ, ସ୍ୱାମୀକେ ଇଂରାଜୀରେ କହେସନ୍ ହଜବେଣ୍ଡ। ତ ତମର୍ ମମ୍ମି ମାନେ ତମର୍ ପାପା ମାନକୁ କାଣା କହେବେ? ସ୍ୱାମୀ କହେବେ। ଇଟା ତ ଜାନିଛୁ ନା ସମସ୍ତେ। ଦେଖ, ଇ ରିଲେସନ୍ ମାନେ ଆମେ ସମସ୍ତେ ଜାନିଛୁ ନା। ମୁଇଁ ଖାଲି ତମକେ ଇଂରାଜୀରେ ଟ୍ରାନ୍ସଲେଟ୍ କରି ଦଉଛେଁ, ତାର୍ ସ୍ପେଲିଂ ଟିକେ କହି ଦଉଛେଁ। ଯେନ୍ ଜିନିଷ୍ ତମେ ଅଲରେଡ଼ି ଜାନିଛ ନା, ବଲେ ସେଟାକେ ତ ଟିକେ ଭଲ୍ କିନା ଦେଖବ, ମିଷ୍ଟେକ୍ ଅଛି କି ଠିକ୍ ଅଛି, କମେଣ୍ଟ ସେକ୍ସନରେ କମେଣ୍ଟ କର। ଯେନ୍ ଜିନିଷ୍ ତମେ ନୂଆଟା ଜାନବ, ସେଟାକେ ତମେ ପ୍ରାକ୍ଟିସ୍ କର। ସିମ୍ପଲ୍ ଏ ପିଲେ। ଦେଖ, ସ୍ୱାମୀ ବଲେ କାଣା? Husband, HUSBAND, husband. ତାପରେ ଆସଲା ସ୍ତ୍ରୀ, ସ୍ତ୍ରୀକେ କାଣା କହେସନ୍? ୱାଇଫ୍ କହେସନ୍, WIFE, wife. ତାପରେ ପୁଅ ଆଉ ଝିଅ, ଏଇ ଦୁଇଟା ୱାର୍ଡ଼ ଦେଖ ପିଲେ, ପୁଅ ଆଉ ଝିଅ, ଗୁଟେକେ ଲାଡ୍ କହେସନ୍ ଆର୍ ଗୁଟେକେ ଲାସ୍ କହେସନ୍। ହେଲା, ଦେଖ, ପୁଅ ଆରୁ ଝିଅ, ପୁଅ ଆର୍ ଝିଅକେ ସନ୍ ଆର୍ ଡଟର ବି କହେସନ୍। ପର୍ସନାଲ୍ କଥାରେ ଆମେ ପର୍ସନାଲ୍, ଯେନ୍ତା କି ଗୁଟେ ଫ୍ୟାମିଲିରେ ଯଦି କହାକୁହି ହଉଛନ୍ ବଲେ ପୁଅ ଆରୁ ଝିଅକେ ସନ୍ ଆର୍ ଡଟର କହେବେ। ଲେକିନ୍ ଜେନେରାଲ୍ ଜିନିଷ୍ ଦେଖବ, ଆଜ୍ଞାମାନେ କାଣା କହେସନ୍? ପୁଅ କହେସନ୍। ହେଲା, ଯେତେ ବି ଟିଚର୍ ମାନେ ରହେସନ୍, ପୁଅ ଝିଅ କହେସନ୍, କି ବାହାରର୍ ଲୋକମାନେ ବି ସବୁ ଯେନ୍ ୟଙ୍ଗ ଛୁଆ ପିଲାମାନେ ଅଛନ୍, ହେଲା, ଯେନ୍ ମାନଙ୍କର୍ ଯୌବନ ଅବସ୍ଥା ଅଛେ, ସେମାନକେ କାଣା କହେସନ୍? ଯେନ୍ ମାନେ ୟୁଥ୍ ହେ, ଯୁବକ ହେ, ସେମାନକେ କାଣା କହେସନ୍? ଶ୍ରଦ୍ଧାତି ପୁଅ ଝିଅ ବୋଲି କରି ବି ଡାକି ଦେସନ୍ ଲୋକମାନେ। ତ ସେ ଜାଗାତି ଲାଡ୍ ଆଉ ଲାସ୍ ବୋଲିକିନା ଆମେ ୟୁଜ୍ କରମୁ। ଯେନ୍ତା କି ୟଙ୍ଗ ବୟ ଆଉ ୟଙ୍ଗ ଗାର୍ଲସ, ଇମାନକେ କାଣା କହେସନ୍? ଲାଡ୍ ଆଉ ଲାସ୍। ବୁଝିଗଲ? ନେକ୍ସଟ ଦେଖ, ସାବତ ପୁଅକେ କହେସନ୍ ଷ୍ଟେପ୍ ସନ୍, STEPSON, step ସନ୍ ମାନେ ସାବତ ପୁଅ। ତା ନାତି, ନାତିକେ କହେସନ୍ ଗ୍ରାଣ୍ଡ ସନ୍, GRAND, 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 SON, ସନ୍, ଗ୍ରାଣ୍ଡ ସନ୍ ମାନେ ନାତି। ନାତୁଣୀକେ କାଣା କହେସନ୍ ପିଲେ? ଗ୍ରାଣ୍ଡ ଡଟର। କାଣା କହେସନ୍? Grand daughter. GRAND, grand, DAUGHTER, grand daughter. ତାପରେ ଆସଲା ଆମର୍ ଜ୍ୱାଇଁ। ଜ୍ୱାଇଁକେ କହେସନ୍ ସନ୍ ଇନ୍ ଲ। କାଣା କହେସନ୍? ଜ୍ୱାଇଁକେ ଆମେ କାଣା କହେସୁଁ? ସନ୍ ଇନ୍ ଲ। ତାପରେ ଆସଲା ଶ୍ୱଶୁର। ଶ୍ୱଶୁରକେ କାଣା କହେସନ୍? ଫାଦର in law, FATHER INLAW, father in ଲ। ବୁଝିହେଲା ପିଲେ? ନେକ୍ସଟ ଦେଖ, ଆର୍ ବି କେତେଟା ଜିନିଷ୍ ଅଛେ। ନେକ୍ସଟ ହେଲା ଆମର୍ ଦାଦା, ମାମୁଁ, ମଉସା। ଦାଦା, ମାମୁଁ, ମଉସା, ଇ ତିନିଟା ଲୋକକେ ଏଖାର୍ ଆମେ ଅଙ୍କଲ ବୋଲିକିନା କହେସୁଁ ଇଂରାଜୀରେ। ତମର୍ ଦାଦା ହେଇଥନ୍, ମାମୁଁ ହଉଥନ୍ କି ମଉସା ହେଇଥନ୍, ସେମାନକେ ଆମେ କାଣା କହେମୁ? ଅଙ୍କଲ କହେମୁ, UNCLE, uncle. ଖୁଡ଼ି, ମାଇଁ, ମାଉସୀ। ଦେଖ, ଖୁଡ଼ି, ମାଇଁ, ମାଉସୀ, ଇମାନକୁ କାଣା କହେସୁଁ? ଆଣ୍ଟ କହେସୁଁ, AUNT, ଆଣ୍ଟ। କକା, କାକି, ଇମାନକେ ବି ଆମେ କାଣା କହେମୁ? ଅଙ୍କଲ, ଆଣ୍ଟି କହେମୁ। ବୁଝିହେଲା? ପୁତୁରା, ଭଣଜା, ଇମାନକେ କହେମୁ ନେଫ୍ୟୁ, NEPHEW, nephew ମାନେ ପୁତୁରା, ଭଣଜା। ଝିଆରୀ, ଭାଣିଜୀ, ଇମାନକୁ କାଣା କହେମୁ ଆମେ? ନିସ୍, NIECE, ନିସ୍। ତାପରେ ଆସଲା ପିଲେ ଜେଜେ ଆରୁ ଅଜା। ଜେଜେ ବାପା ଆଉ ଅଜା, ଇମାନକେ ଆମେ କାଣା କହେମୁ? ଗ୍ରାଣ୍ଡଫାଦର କହେମୁ, GRAND, grand, FATHER, father. ଜେଜି ଆର୍ ଆଈ। ଦେଖ, ଜେଜେର ସ୍ତ୍ରୀଲିଙ୍ଗ ଜେଜି, ଅଜାର ସ୍ତ୍ରୀଲିଙ୍ଗ ଆଈ। ତ ଇଟା ସବୁ ଫିମେଲ୍ ମାନେ ଏ, ଜେଜି ଆର୍ ଆଈ ଇଟା ଫିମେଲ୍। ଇମାନକେ ଆମେ କାଣା କହେମୁ? Grandmother, GRAND, grand, MOTHER, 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 grandmother, ଠିକ୍ ଅଛେ। ଶଲା ଆଉ ଭିଣେଇ, ଇମାନକେ ଆମେ କାଣା କହେମୁ? ବ୍ରଦର ଇନ୍ ଲ, ବୁଝିହେଲା? ଶଲା ଆର୍ ଭିଣେଇକେ ଆମେ କହେମୁ ବ୍ରଦର ଇନ୍ ଲ। ହେନ୍ତି ଶାଲୀ ଆଉ ଶଲା ଭାଉଜକେ ଆମେ କାଣା କହେମୁ? Sister in law, SISTER, sister in law, INLAW, sister in law. ତାପରେ ମାମୁଁ ପୁଅ ଭାଇ, ହେଲା, ଇମାନକେ କହେମୁ କଜିନ୍। କାଣା କହେମୁ? କଜିନ୍, COUSIN, cousin. ତାପରେ ଦେଖ ପିଲେ, ପିତା ମାତା, ଇମାନକେ କହେମୁ ଆମେ ପ୍ୟାରେଣ୍ଟସ୍, PARENTS। Parents ମାନେ ହେଲା ଆମର୍ ପିତା ମାତା। ଠିକ୍ ଅଛେ, ବୁଝଲ? ଦେଖ, ଆର୍ କେତେଟା ଜିନିଷ୍ ଅଛେ ପିଲେ, ମୁଇଁ ତମକେ ଦେଖଉଛେଁ। ଦେଖ, ଇଟା ସିମ୍ପଲ୍ ଜିନିଷ୍ ମାନେ ସବୁ ଲୋକ୍ ଜାନବାର୍ କଥା। ପାର୍ଟସ୍ ଅଫ୍ the day ବୋଲେ ଗୁଟେ ଦିନ୍କେ ଆମେ କେତେ ଭାଗରେ ଭାଗ କରିଛୁଁ, ଇଟାକେ କହେସୁଁ ଆମେ ପାର୍ଟସ୍ ଅଫ୍ the day. ଦେଖ, ଦିନର କିଛି ଅଂଶ। ପହେଲା ତ ଆମର୍ ମର୍ଣ୍ଣିଂ ହେସି, ଉଠିକରି ସାଙ୍ଗେ ସାଙ୍ଗେ ମର୍ଣ୍ଣିଂ ହେଲା, ସକାଲ। ତାପରେ ନୁନ୍, 12 ବାଜି ଯାଏସି, ଇଂରାଜୀରେ ନୁନ୍ କହେସନ୍। ତାପରେ ଆଫ୍ଟରନୁନ୍, ବୁଝିପାରଲ? 12 ବଜା ପରେ ଆଫ୍ଟରନୁନ୍। ତାପରେ ଆସ୍ଲା ଇଭିନିଂ, ତାପରେ ଆସ୍ଲା ନାଇଟ୍। ଏନ୍ତି ଭାଗ କରାହେଇଛେ, ଏକ, ଦୁଇ, ତିନ୍, ଚାର୍, ପାଞ୍ଚ ଭାଗ ଥି ଭାଗ କରାହେଇଛେ। କାଏଁଟାକେ ଗୁଟେ ଦିନ୍କେ ଆମେ ପାଞ୍ଚ ଭାଗରେ ଭାଗ କରିଛୁଁ। ଦେଖ, ମର୍ଣ୍ଣିଂ ବଲେ ସକାଲ, ନୁନ୍ ବଲେ କାଣା ପିଲେ? ମଧ୍ୟାହ୍ନକେ କାଣା କହେସନ୍? ଦେଖ, ମର୍ଣ୍ଣିଂ ସକାଳ, ନୁନ୍ ବଲେ କାଣା ପିଲେ? ମଧ୍ୟାହ୍ନ, ମଧ୍ୟାହ୍ନ। ଆଫ୍ଟରନୁନ୍ ପିଲେ ଅପରାହ୍ନ, ଅପରାହ୍ନ। ତାପରେ ଆସ୍ଲା ଇଭିନିଂ, ସନ୍ଧ୍ୟା। କାଣା ପିଲେ? ସନ୍ଧ୍ୟା। ନାଇଟ୍, ରାତି। ବୁଝିହେଲା? ଇଟା ଦେଖ, ପାଞ୍ଚ ଭାଗରେ ଆମେ ଭାଗ କରିଦେନୁ, morning, noon, afternoon, evening, night. ଇଛନ୍ ଦେଖ ପିଲେ, ଇଟା ଟାଇମ୍ ମାନେ ଦେଖୁଁ। ଯେନ୍ ମର୍ଣ୍ଣିଂ ଅଛେ, ଇଟାକେ 5 ବଜାରୁ, ସକାଲର୍ 5 ବଜାରୁ 12 ବଜା ତକ୍ ଆମେ କାଣା କହେସୁଁ? ସକାଲ କହେସୁଁ। ଲେକିନ୍ ଯେତେବେଲେ 12 ବାଜିଯିବା, ସେଟାକେ ମଧ୍ୟାହ୍ନ କହେମୁ, ନୁନ୍ କହେମୁ। ଆର୍ 12 ବଜାରୁ 5 ବଜା ତକ୍ ଆମେ କହେମୁ ଆଫ୍ଟରନୁନ୍। ଆର୍ ଇଭିନିଂକେ 5ରୁ 9 ବଜା ତକ୍, ସନ୍ଧ୍ୟାର୍ 5ରୁ ସନ୍ଧ୍ୟାର୍ 9 ବଜା ତକ୍, ଇଟାକେ କହେମୁ ଆମେ ଇଭିନିଂ। ଆର୍ ନାଇଟ୍କେ କାଣା ପିଲେ? ରାତି କେତେ? ରାତିର୍ 9ରୁ ସକାଲର୍ ରାତିର୍ 4 ବଜା ତକ୍। ହଁ, ସକାଲର୍ 4 ବଜା ତକ୍ ଇଟାକେ, ନାଇଁ, ରାତିର୍ 9 ବଜାରୁ ସକାଲର୍ 4 ବଜା ତକ୍ ଇଟାକେ ଆମେ ନାଇଟ୍ କହେମୁ। ଇଟା ଟାଇମ୍ ମାନେ ଟିକେ ଅଲଗା ଅଲଗା ହେଇପାରେ, ମୁଇଁ ତମକେ ଟିକେ ବୁଝାବା ଲାଗି ଏତ୍କି କିଛି କହିଦଉଛେଁ। ମର୍ଣ୍ଣିଂରେ ଦୁଇଟା ପ୍ରକାର ମର୍ଣ୍ଣିଂ ଆଏସି ପିଲେ, ଅର୍ଲି ମର୍ଣ୍ଣିଂ ଆର୍ ଲେଟ୍ ମର୍ଣ୍ଣିଂ। ହେନ୍ତି ଆଫ୍ଟରନୁନ୍ରେ ବି ଦୁଇଟା ଆଫ୍ଟରନୁନ୍ ଆଏସି, ଅର୍ଲି ଆଫ୍ଟରନୁନ୍, ଲେଟ୍ ଆଫ୍ଟରନୁନ୍। ଆରୁ ଇଭିନିଂରେ ଅର୍ଲି ଇଭିନିଂ ଆଏସି। ଇତାର୍ ଟାଇମ୍ ମାନେ ଟିକେ ଅଲଗା ଅଲଗା ହେଇପାରେ ପିଲେ, ମୁଇଁ ଖାଲି ତମକେ ଜେନେରାଲି ସବୁ ବୁଝବା ଲାଗି, ଜାନବା ଲାଗି କହିଦଉଛେଁ। ଇଟା ଛାଡ଼ ପିଲେ, ହେଲା, ଇଛନ୍ ଏତ୍କି କିଛି ତମକେ ଦରକାର ନି ନା, ତମକେ ସିମ୍ପଲ୍ ୱାର୍ଡ଼ର ମିନିଂ ମାନେ ଜାନବାର ଅଛି। ତମେ ଇଟା ମନେ ରଖ, morning, noon, afternoon, evening, night. ସକାଲ, ମଧ୍ୟାହ୍ନ, ଅପରାହ୍ନ, ସନ୍ଧ୍ୟା, ରାତି। ବୁଝିହେଲା? ଇ ଟାଇମ୍ ଦେଖ, ସକାଲର୍ 5ରୁ 12 ବଜା ତକ୍ ମର୍ଣ୍ଣିଂ କହୁଛନ୍। ଏକ୍ଜାକ୍ଟ ଯଦି 12 ବାଜିଛେ, ସେଟାକେ ନୁନ୍, ମଧ୍ୟାହ୍ନ କହୁଛନ୍। 12 ବଜାରୁ 5 ବଜା ତକ୍ କହୁଛନ୍ ଅପରାହ୍ନ। ଆରୁ ସନ୍ଧ୍ୟା 5ରୁ 9 ବଜା ତକ୍ କହୁଛନ୍ ଇଭିନିଂ। ଆର୍ ରାତିର୍ 9ରୁ ସକାଲର୍ 4 ବଜା ତକ୍ କହୁଛନ୍ ରାତ୍ରି। ଏତ୍କି ମନେ ରଖ, ହେଲା। ଇଟା ମୁଇଁ ତମକେ ଆଗକେ ଭଲକିନା ବୁଝାବି। ଇଟା ଆମେ ପଢ଼ନୁ ଦିନର କିଛି ଅଂଶ। ତାପରେ ଦେଖ ପିଲେ, ତାପରେ ଆସ୍ଲା ଆମର୍ ସପ୍ତାହ, ଦିନ ଗୁଡ଼ିକର ନାମ। ଇଛନ୍ ଆମେ କାଣା ପଢ଼ମୁ ପିଲେ? ଦିନ ଗୁଡ଼ିକର ନାମ, ମାନେ ଗୁଟେ ସପ୍ତାହ ଥି କେତେ ଦିନ ରହେସି, ସେଟା ମାନେ ଜାନମୁ। ଇଛନ୍ ଜାନିଛୁ ନା, ମୁଇଁ ତାର୍ ଇଂଲିଶ ଟ୍ରାନ୍ସଲେଟ୍ କରିଦଉଛେଁ ଟିକେ, ତମକେ ସ୍ପେଲିଂ ମାନେ ଭଲକିନା ବୁଝେଇ ଦଉଛେଁ। ଦେଖ, ସପ୍ତାହକେ ଇଂରାଜୀରେ କହେସନ୍ ୱିକ୍। କାଣା କହେସନ୍ ପିଲେ? ୱିକ୍। WEAK, weak ହେଇଯାଇଛେ ବଲେ ଏଟାକେ ଦୁର୍ବଲତାକେ ବୁଝାସି, ବୁଝିହେଲା? ଦେଖ ପିଲେ, ଦୁର୍ବଲ ବଲେ କାଣା? ଆମର୍ ଶରୀର୍ କାଣା ଦୁର୍ବଲ ହେଇଯିବାଟା। ଯଦି କାହାର ଦେହ ଖରାପ ଅଛେ ବଲେ ସେ ଲୋକର୍ ଶରୀର୍ କାଣା ଦୁର୍ବଲ ହେଇଯାଏସି କି ନି, ଶକ୍ତି ନି ରହେ ନା ଶରୀର୍ରେ, ସେଟାକେ କହେସନ୍ ଆମେ ଦୁର୍ବଲ। WEAK, weak ମାନେ ଦୁର୍ବଲ, ଲେକିନ୍ WEEK, weak ମାନେ ସପ୍ତାହ। ଇ ଦୁଇଟା ଥି ତମେ କନଫ୍ୟୁଜ୍ ନାଇଁ ହେବ, ଠିକ୍ ଅଛେ? ତାପରେ ଦିନକେ ଇଂରାଜୀରେ କହେସନ୍ ଡେ, DAY, day ମାନେ ଦିନ। ରାତିକେ ଇଂରାଜୀରେ କାଣା କହେସନ୍? ନାଇଟ୍, NIGHT, night ମାନେ ରାତି। ଇଟା ବୁଝିଗଲ? ଦେଖ, ୱିକ୍, ଗୁଟେ ୱିକ୍ରେ କେତେଟା ଦିନ ରହେସି? 7 ଦିନ ରହେସି, 7 ଡେଜ୍। ତ ପହେଲା ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର। ଇଟା 1 ନମ୍ବର, 2 ନମ୍ବର, 3 ନମ୍ବର, 4 ନମ୍ବର, 5 ନମ୍ବର, 6 ନମ୍ବର, 7 ନମ୍ବର। ବୁଝିହେଲା? ଗୁଟେ ୱିକ୍ରେ କେତେଟା ଦିନ ରହୁଛେ? ସାତଟା ଦିନ ରହୁଛେ। ରବିବାରକେ ଇଂରାଜୀରେ କହେସନ୍ ସଣ୍ଡେ, SUNDAY, Sunday. ସୋମବାରକେ ଇଂରାଜୀରେ କହୁଛନ୍ ମଣ୍ଡେ, MONDAY, Monday. ମଙ୍ଗଳବାରକେ ଇଂରାଜୀରେ କହୁଛନ୍ ଟ୍ୟୁଜଡେ, TUESDAY। ବୁଧବାରକେ କୁହାଯାଉଛେ ୱେଡନେସଡେ, WED, ୱେଡ, NES, ନେସ୍, DAY, day. ତାପରେ ଆସଲା ଗୁରୁବାର। ଗୁରୁବାରକେ ଇଂରାଜୀରେ କହୁଛୁ ଆମେ ଥର୍ସଡେ, THURSDAY। ଶୁକ୍ରବାରକେ ଇଂରାଜୀରେ କହୁଛୁ ଫ୍ରାଇଡେ, FRIDAY, Friday. ଶନିବାରକେ ଇଂରାଜୀରେ କହୁଛୁ ସଟରଡେ, SATURDAY, ସଟରଡେ ମାନେ ଶନିବାର। ବୁଝିହେଲା? ନେକ୍ସଟ ଦେଖ ପିଲେ, ନେକ୍ସଟ ଆସଲା ଆମର କେତେଟା ରଙ୍ଗ ମାନକର୍ ନାଁ ଅଛେ। କେତେଟା ରଙ୍ଗ ମାନେ କଲର୍ସ। କଲର୍ସ ମାନକେ ଆମେ କାଣା କହେସୁଁ? ରଙ୍ଗ କହେସୁଁ, ହେଲା। ଦେଖ, ସବୁଜ କଲର୍କେ ଆମେ ଗ୍ରୀନ୍ କହେସୁଁ, ସ୍ପେଲିଂ GREEN, green. ଲାଲ କଲର୍କେ ଆମେ କହେସୁଁ ରେଡ୍, RED, red ମାନେ ଲାଲ। କଲା କଲର୍କେ ଆମେ କହେସୁଁ ବ୍ଲାକ୍, BLACK, black ମାନେ କଲା। ନୀଲ କଲର୍କେ ଆମେ କାଣା କହେସୁଁ ପିଲେ? ବ୍ଲୁ କହେସୁଁ, BLUE, blue ମାନେ ନୀଲ କଲର୍। ଧଲା କଲର୍କେ କାଣା କହେସନ୍ ପିଲେ? ହ୍ୱାଇଟ୍ କହେସନ୍, WHITE, white ମାନେ ଧଲା କଲର୍, ଧୋବ୍ କଲର୍ ଯେନ୍ଟା କି। ହଲଦିଆ କଲର୍କେ ଆମେ କହେସୁଁ ୟେଲୋ, YELLOW, yellow. ଧୂସର କଲର୍କେ ଆମେ କହେସୁଁ ଗ୍ରେ, GREY, grey ମାନେ ଧୂସର କଲର୍। ମାଟିଆ କଲର୍କେ ଆମେ କହେସୁଁ ବ୍ରାଉନ୍, BROWN, brown. ତାପରେ ଆସଲା ପିଲେ ବାଇଗଣୀ କଲର୍, ଇଟାକେ କହେସନ୍ ଭାୟୋଲେଟ୍, VIOLET, violet ମାନେ ଆମର୍ ବାଇଗଣୀ କଲର୍। ଇଟା ହେଲା କେତେଟା ବେସିକ୍ କଲର୍ ମାନକର୍ ନାଁ। ଇତାରୁ ବି ଆର୍ ବହୁତ କଲର୍ ମାନେ ଅଛେ। ତମେ ଏତ୍କି ଖାଲି ଜେନେରାଲ୍ ଜିନିଷ୍ ଜାନିଥ, ଯେନ୍ଟା କି ସବୁ ଲୋକକେ ଜାନବାର୍ ଅଛେ। ବାକି ସବୁ ୱାର୍ଡ ମାନେ ତମେ ଧୀରେ ଧୀରେ ଆଗକେ ଜାନବ, ମୁଇଁ ତମକେ ବତାବି। ଠିକ୍ ଅଛେ ପିଲେ, ଆଜିର୍ ଲାଗି ଏତ୍କି ଏନା। ନେକ୍ସଟ କ୍ଲାସ୍ରେ ଆମେ ଆର୍ ଭଲ୍ କିନା ପଢ଼ମୁ, ନୂଆ ନୂଆ କନସେପ୍ଟ ମାନେ ଜାନମୁ, ବୁଝିଲ କି ନି? ଚାଲ, ନେକ୍ସଟ କ୍ଲାସ୍ରେ ଆର୍ ଭଲ୍ ଜିନିଷ୍ ମାନେ ଦେଖମୁ। ତମେ ମତେ କମେଣ୍ଟ କର ଯେ ତମର୍ ଫେଭରେଟ୍ କଲର୍ର ନାଁ କେନ୍ଟା ଏ ପିଲେ, ତମକେ କେନ୍ କଲର୍ ବହୁତ ପସନ୍ଦ, ତମେ ସେ କଲର୍ର ନାଁକେ ତମେ କମେଣ୍ଟ ସେକ୍ସନରେ କମେଣ୍ଟ କର, ମୁଇଁ ଚେକ୍ କରମି। ଠିକ୍ ଅଛେ ପିଲେ, thank you.